ହ୍ୟାଲୋ, ହାଏ, ଭାରତର ସମସ୍ତେ, ସମସ୍ତଙ୍କୁ ନମସ୍ତେ। ଦେଶ ହଉ କି ବିଦେଶ ହଉ, ସବୁ ଜାଗାରେ ସମସ୍ତଙ୍କୁ ସରକାର ଯୋଜନା ଉପରେ ଯୋଜନା କରି ଚାଲିଛନ୍। ଦେଖୁନ୍, ଆଏଜ୍ ଆମର୍ ପୃଥିବୀରେ 195ଟା ଦେଶ ଅଛେ। 195ଟା ଦେଶକେ ବୁଲି ଯିବାର୍ ଲାଗି ଆପଣକେ କିଛି ଭିସା ଦରକାର। ଭିଜା ଯେନ୍ଟା କହେସନ୍, ଭିସା ବି ଅଧା କହୁଛନ୍, ଭିଜା ଅଧା କହୁଛନ୍। ଭିଜା ବନାଲେ ଯାଇକରି ଆପଣ ଅଲଗା ଦେଶକେ ବୁଲି ଯାଇ ପାରବେ। ଦେଖୁନ୍, 195ଟା ଦେଶ ଯେ ବୁଲିଛେ ସେ ଜାନିଛେ। ଆମେ କାଏଁ କରୁଛୁଁ, ନିଜର୍ ଓଡ଼ିଶା ଥି ଭାରତରେ ବୁଲୁଛୁଁ। ଭାରତର ବାହାରେ ଆପଣ ଯଦି ଗଲେ, ଆପଣକେ ଗୁଟେ ଜିନିଷ୍ ଦରକାର ପଡ଼ବା, ଯେନ୍ ଜିନିଷଟା କହୁନ୍, ଦେଖୁନ୍, ଭିସା ଦରକାର, ଭିସା ଦରକାର। ତାକେ ଆମେ ଜଣେ ଜଣେ ଲୋକ୍ ଭିଜା ବି କହେସନ୍। ଭିଜା କେତେ ପ୍ରକାର ଅଛେ? ଭିଜା ହେଲା, ତାର୍ ଅର୍ଥ ହେଲା ଅନୁମତି ପ୍ରମାଣପତ୍ର। ଭିଜାର ଫୁଲ୍ ଫର୍ମ ହେଲା ଭିଜିଟର ଇଣ୍ଟରନ୍ୟାସନାଲ୍ ଷ୍ଟେ ଆଡମିସନ୍। ଦେଖୁନ୍, ଭିଜା ହେଲା ପାଖାପାଖି ଆମେ ଏଖେନ୍ ଯେନ୍ ଚଲୁଛେ, ଆଠ ପ୍ରକାର, ନଅ ପ୍ରକାର ଚଲୁଛେ। ଫାର୍ଷ୍ଟ ହେଲା ଆମର ହେଲା ଟୁରିଷ୍ଟ ଭିଜା। ଟୁରିଷ୍ଟ ଭିଜା କହିଲେ ଆମକେ 5 ଦିନ ଲାଗି ଆମକେ ମିଲସି, ଯେନ୍ଟା କି ସେ ଭିଜାରେ ଆପଣମାନେ ଯାଇପାରବେ, ସେନେ ବୁଲି ପାରବେ। 2 ନମ୍ବର ହେଲା ଟୁରିଷ୍ଟ ଭିଜା, ବୁଲିବାର୍ ଲାଗି ଯେନ୍ ଯାଉଛୁ ଆମେ ସେନେ ଜାଗା ଦେଖବାର୍ ଲାଗି। 3 ନମ୍ବର ହେଲା ଆମର୍ ବିଜନେସ୍ ଭିଜା, ଯେନ୍ଟା କି ଆମେ ବେପାର କରବାର୍ ଲାଗି ଯିମା, ଆମର୍ ଭାରତରୁ ଅଷ୍ଟ୍ରେଲିଆ ଗଲା। ଦେଖୁନ୍, ଅଷ୍ଟ୍ରେଲିଆର କଥା ମୁଇଁ ବେଶୀ କହେବି। ଆଉ ଗୁଟେ ହେଲା ଆମର୍ ଅନ୍ ଏରାଇଭାଲ୍ ଭିଜା, ଯେନ୍ ଜାଗା ସେନେ ସେ ଦେଶକେ ପହୁଞ୍ଚଲା ପରେ ସେନେ ଆପଣକେ ଗୁଟେ ଭିଜାଟେ ବନେଇ ଲାଗ୍ବା, ଯେନ୍ଟା କି ଅନ୍ ଏରାଇଭାଲ୍ ଭିଜା। ଆଉ ଗୁଟେ ହେଲା ଆମର୍ ଷ୍ଟୁଡେଣ୍ଟ ଭିଜା। ଷ୍ଟୁଡେଣ୍ଟ ଭିଜା କହେଲେ ଆପଣମାନେ ଧରାଯାଉ ସେନେ ଗଲେ ପାଠ୍ ପଢ଼ଲେ, ଇଞ୍ଜିନିୟରିଂ, ଡିପ୍ଲୋମା, ଡିଗ୍ରୀ, ନର୍ସ। ଆପଣ ଆଉ ଗୁଟେ କଥା ଜାନିଛେ, ସେନେ ନର୍ସ କଲେ ବର୍ଷେ କୋର୍ସରେ 17 ଲାଖ, 18 ଲାଖ ଟଙ୍କା ଖର୍ଚ୍ଚା ଅଛେ। ତ ଆପଣମାନେ ନର୍ସ କଲେ, ଡିପ୍ଲୋମା, ମେକାନିକାଲ୍, ସେଥିର୍ ଲାଗି ଗୁଟେ ଭିଜା ବନେଇ ଲାଗ୍ସି, ଯେନ୍ଟା କି ଷ୍ଟୁଡେଣ୍ଟ ଭିଜା। ଆଉ ଗୁଟେ ମ୍ୟାରେଜ୍ ଭିଜା। ମ୍ୟାରେଜ୍ ଭିଜା କଲେ ଆପଣ ଦେଖୁନ୍ ଅଷ୍ଟ୍ରେଲିଆ ହଉ କି ଆମେରିକାନୁ କେନ୍ କେନ୍ ଆପଣ ଯଦି ବିହା ହେବାର୍ ଲାଗି ଚାହେବେ, ସେନେ ଗୁଟେ ମ୍ୟାରେଜ୍ ଭିଜାଟେ କରି ଲାଗ୍ବା। ଆଉ ଗୁଟେ ହେଲା ଆପଣ ମେଡିକାଲ୍ ଭିଜା, ଆପଣଙ୍କର ଯେନ୍ଟା କିଡନୀ ଖରାପ ହେଇଗଲା, ବଡ଼୍ ବଡ଼୍ ବେମାର୍, ଯେନ୍ଟା କି ଆମର୍ ଆପୋଲୋ, ବେଦାନ୍ତ, ବଡ଼୍ ବଡ଼୍ ହସ୍ପିଟାଲରେ ଯେନ୍ଟା ନି ହେଇପାରବାର୍, ସେ ଜିନିଷ୍ ଗୁରା ସେନେ ଗଲେ ଆପଣମାନକେ ଟ୍ରିଟମେଣ୍ଟ କଲେ, ଯେନ୍ଟା କି ପାଖାପାଖି 35 ଲାଖରୁ 40 ଲାଖ ଖର୍ଚ୍ଚା ଅଛେ, ଯଦି ସେନେ ଯିବେ ହେଲେ। ଇଟା ଅଷ୍ଟ୍ରେଲିଆର କଥା ମୁଇଁ କହୁଛେଁ। ତ ଇ ପ୍ରକାର ସେନେ ଗଲେ ଆପଣମାନକେ ସୁବିଧା ମିଲବା, ଯେନ୍ଟା କି ମେଡିକାଲ୍ ଭିଜାରେ ସ୍ୱାସ୍ଥ୍ୟ ସେବା ସେଟା କୁହାଯିସି। ଆଉ ଗୁଟେ ହେଲା ଆପଣମାନଙ୍କର ୱାର୍କିଂ ହଲିଡେ ଭିଜା। ୱାର୍କିଂ ହଲିଡେ ଭିଜା ହେଲେ ଆପଣ ଦେଖୁନ୍, ଏବେ ଚାକିରିଟେ କରୁଛନ୍, ଆପଣ ଛୁଟି ହେଲା ଯେନ୍ 6 ମାସ୍, 7 ମାସ୍ ଯେନ୍ ଛୁଟି ହଉଛେ, ଛୁଟି ହେଲେ ଆପଣ ସେନ୍କେ ଯିବେ, ବୁଲିକିରି ଆସ୍ବେ, 6 ମାସ୍ ଲାଗି ସେ ଭିଜାର ଗୁଟେ ଇଏ ରହୁଛେ। ଆଉ ଗୁଟେ ଡିପ୍ଲୋମାଟିକ୍ ଭିଜା। ଡିପ୍ଲୋମାଟିକ୍ ଭିଜା କହିଲେ ଆପଣ ବଡ଼୍ ବଡ଼୍ ଧନୀ ଲୋକକେ ଦିଆଯିସି। ଦେଖୁନ୍, ଇ ଜାଗା ଯେନ୍ ଆପଣମାନେ ଦେଖୁଛନ୍, ଇଟା ହେଲା ଅଷ୍ଟ୍ରେଲିଆ ଏ। ଇ ଅଷ୍ଟ୍ରେଲିଆ ଥି ଆପଣମାନେ ବିଭିନ୍ନ ପ୍ରକାର ମନ୍ଦିର୍ ପାଏବେ, ଝରଣା ପାଏବେ, ପାହାଡ଼ ପାଏବେ, ବଡ଼୍ ବଡ଼୍ ରାସ୍ତା, ରୋଡ୍, ଘର୍। ଦେଖୁନ୍, 208 ମହଲା ତକ୍ ବିଲ୍ଡିଂ ଅଛେ, ଜାନିଛନ୍ ଆପଣ। ସେନେ ଭଲ୍ ଭଲ୍ ଯେତେ ଯେତେ ବିଲ୍ଡିଂ ଅଛେ, ସେନେ ଦେଖଲେ ଆପଣ ପୁରା ହୋସ୍ ଉଡ଼ିଯିବା। ଆପଣ ଇଣ୍ଡିଆ ଥି ବି ଏନ୍ତା ନିନ, ଅଷ୍ଟ୍ରେଲିଆ ଥି ହେତ୍କି ଅଛେ। ଆପଣ ଦେଖୁନ୍, କେତେ ଝରଣା ମାନେ ଦେଖୁନ୍, ଦେଖୁଛନ୍ ଆପଣ, ମେଟ୍ରୋ ଟ୍ରେନ୍ ଅଛେ, ତ ଦେଖୁନ୍, ତ ଆପଣମାନକେ ଇ ପ୍ରକାର ଭିଜା ଦରକାର ପଛେ, ଦରକାର ହେଲେ ଆପଣ ଯାଇପାରବେ। ଭିଜା କେନ୍ତା ଆପ୍ଲାଏ କରବେ, କାଣା କରବେ? ଦେଖୁନ୍, ଆମର୍ ଇଣ୍ଡିଆ ଥି 12ଟା ଜାଗାନେ ଭିଜାର ଅନଲାଇନ୍, ଅଫଲାଇନ୍ ଦୁଇ ପ୍ରକାରରେ ଆପଣ ମାନେ ସେନେ ଅନଲାଇନ୍ କରବେ, ଭିଜା ବନେଇ ପାରବେ। ଦେଖୁନ୍, ଆଉ ଗୁଟେ ଜିନିଷ୍, ଆପଣ ଇନୁ ଅଷ୍ଟ୍ରେଲିଆ ଯିବାର୍କେ ହେଲେ ପାଖାପାଖି 7809 କିଲୋମିଟର ପଡ଼୍ସି, ଆପଣ ଯଦି ଏରୋପ୍ଲେନ୍ରେ ଯିବେ। ଦେଖୁନ୍, ସେନେ ଗଲାବେଲେ ପାହାଡ଼ ଦେଖୁନ୍ କେନ୍ ପ୍ରକାର ଦିଶୁଛେ ଯେ। ତ ଇ ପ୍ରକାର ଯୋଜନା ମାନେ ଅଛେ। ଅଷ୍ଟ୍ରେଲିଆର ରାଜଧାନୀ ହେଲା ଆମର୍ କାନବେରା, ଯେନ୍ କାନବେରା ବୋଇଲେ ବହୁତ ବଡ଼ ବିରାଟ ସହରଟେ। ଇ ସହର ଦେଖୁନ୍, ସେନେ ସବୁବେଲେ ପୁରା ବଡ଼ ବଡ଼ ଟାଉନ୍ ମାନକେ ସବୁବେଲେ ଉକିଆ ଅଛେ, କେତେବେଲେ ବି ଅନ୍ଧାର ନି ଦିଶେ, ସବୁବେଲେ ଲାଇଟ୍ ଲାଗିଛେ ପୁରା। ଧନୀ ଧନୀ ଲୋକ୍। ତ ଆପଣମାନେ ଦିନେ ଚିନ୍ତା କରୁନ୍ କି ଅଷ୍ଟ୍ରେଲିଆ ବୁଲବାର୍ ଲାଗି ଯାଉନ୍ ଆଉ ଦେଖୁନ୍ ସେ ଜାଗାଟା କେନ୍ତା ଅଛେ, ସୁନ୍ଦର ଅଛେ, ବେଶୀ ଖର୍ଚ୍ଚା ନିନ, ହେ 50,000 ଲାଖେ ତ ଖର୍ଚ୍ଚା ଅଛେ, ଆପଣ ଜଣେ ସିଙ୍ଗଲ୍ ଯିବେ ହେଲେ। ତ ହେତ୍କି ଟଙ୍କା ବଡ଼ ଜିନିଷ୍ ନି, ଗୁଟେ ଦେଶକେ ଦେଖିପାରବେ। ତାର୍ ବାହାରେ ଦେଖୁନ୍ ଆମେରିକା, ଇଂଲଣ୍ଡ, ଲଣ୍ଡନ, ଇ ପ୍ରକାର ବହୁତ ଦେଶ ଅଛେ, 195ଟା ଦେଶ। 195ଟା ଦେଶ ବୋଇଲେ ପାଖାପାଖି ନେ ଦେଖୁନ୍। ତ ଆପଣ ଇ ପ୍ରକାର ବି ଅଛେ। ଆଉ ଗୁଟେ କଥା, ଆପଣ ତାର୍ ଯିବାର ଆଗରୁ ଆଉ ଗୁଟେ ଜିନିଷ୍ କହିଦଉଛେଁ, ସେନେ ଗଲା ବେଲକେ ଆପଣକେ କେତେଟା ନିଜର ଶରୀର ଟ୍ରିଟମେଣ୍ଟ ଲାଗି ଫାର୍ଷ୍ଟ ଇନେ ଆପ୍ଲାଏ କରବେ, ଯେନ୍ଟା କି ଶରୀର ଭଲ୍ ରହେବାର୍ କଥା। ତ ଇ ପ୍ରକାର ସୁବିଧା ମାନକେ ଆପଣମାନକେ ଦିଆହେଇଛେ। ତ ମୁଇଁ ଆଗାମୀ ଦିନ ଥି ଆପଣମାନକେ ଆଉ ଗୁଟେ ଜିନିଷ୍ କହେବାର୍ ଲାଗି ଚାହୁଁଛେଁ, ଅଷ୍ଟ୍ରେଲିଆ ଦିନେ ବୁଲି ଯିବାର୍ ଲାଗି ଯାଉଁତ୍, ସେ ଜାଗାନେ କେନ୍ତା ଲାଗୁଛେ, ଭଲ୍ ଲାଗୁଛେ କି ଖରାପ୍ ଲାଗୁଛେ ଦେଖିକିରି ଆସୁନ୍। ତାପରେ ଆପଣମାନେ ଆଇଲେ ଟିକେ ଭଲ୍ସେ ଆମର୍ ଦେଶ୍ ଥି ଲୋକମାନକେ କହେବେ, ଲୋକମାନେ ବି ଯିବେ। ତ ତ ମୁଇଁ ଇ ଚ୍ୟାନେଲ୍ ଯେନ୍ ଖୁଲିଛେଁ, ୱାନ୍ କିସାନ ଚ୍ୟାନେଲ୍, ଇ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଲାଇକ୍ କରୁନ୍। ମୁଇଁ କାଣା ଭାବୁଛେଁ, ଆଉ ବଡ଼ ବଡ଼ ଯେନ୍ଟା କି ଭିଡ଼ିଓ ମାନେ ଛାଡ଼ବି। ଆଉ ଗୁଟେ ଭିଡ଼ିଓ ଛାଡ଼ବି ଯେନ୍ଟା କି ଆପଣମାନେ ଜାଣିଥିବେ, ୱେଷ୍ଟ ବେଙ୍ଗଲରେ ଗୁଟେ ଅଛେ, ଯେନ୍ଟା କି ସେ ଜାଗାରେ ବଡ଼ ବଡ଼ ମନ୍ଦିର୍ ଅଛେ, ସେ ଗୁରା ଛାଡ଼ବି। ସେଥିର୍ଲାଗି ଚ୍ୟାନେଲ୍‌କେ ସବସ୍କ୍ରାଇବ୍, ସେୟାର, କମେଣ୍ଟ କରୁନ୍, ଆପଣ ଦେଖୁନ୍। ଆଜ୍ ତ ଇ ଅଷ୍ଟ୍ରେଲିଆ ବାବଦରେ ଆପଣ ଟିକେ ଅଛେ ଜାନଲେ, ଆଗାମୀ ଦିନ ଆଉ ଭଲ୍ ଭଲ୍ ଭିଡ଼ିଓ ବନେଇକରି ଛାଡ଼ବି। ଆପଣ ଇଟା ସବସ୍କ୍ରାଇବ୍ ତ ନିହାତି କରବେ, ମୋର୍ ଆଶା ଅଛେ, ଯେହେତୁ ଗୁଟେ ନୂଆ ନୂଆ ଚ୍ୟାନେଲ୍‌ଟେ ଖୁଲିଛେଁ। ଏତ୍କି କହି ମୁଇଁ ଆଜ୍ ଭାରତର ସମସ୍ତ ମୋର୍ ଚ୍ୟାନେଲ୍ ଭାଇମାନକେ ମୁଇଁ ଅଭିନନ୍ଦନ, ସ୍ୱାଗତ, ତାର୍ ସାଙ୍ଗେ ସାଙ୍ଗେ ମୁଇଁ ନମସ୍କାର କରୁଛେଁ। ଜୟ ଜଗନ୍ନାଥ, ଧନ୍ୟବାଦ।